ହ୍ୟାଲୋ ଫ୍ରେଣ୍ଡ, ସବକୁ ନମସ୍କାର। ମୁଇଁ ଅଜିତ, ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜି ଇଟା ଆମେ ଆଇଛୁଁ ଲିମୁର ସିଙ୍ଗାର ନର୍ଲା ପାଖେ। ଏଟା ଆଜି ମ୍ୟାରେଜ୍ ପ୍ରୋଗ୍ରାମ୍। ଆଉ ଏବେ ତ ଇହାଦେ ସବୁ ସରିଗଲା ନା, ଯେନ୍ଟା ଗୁଡ଼ି ଫୁଡ଼ି ଯାଏସନ୍ ସବୁ ସରିଗଲା ନା, ଏବେ ଗଡ଼ସଭାଟା ଅଛେ। ଏଟା ଆମେ ଗାଧି ଆସିଥିଲୁ ଦିବ୍ୟା ଦା ଆର୍ ମୁଇଁ। ଗାଧେଇକିନା ଏବେ ଜଷ୍ଟ ଯାଉଛୁଁ। ଯାଉଛୁଁ ଏଟା ଗାଧି କରି ଗାଡ଼ି ପାଖେ। ଆଉ ଆମର୍ ଗାଡ଼ି ତ ସିଆଡ଼େ ଅଛେ, ଆମେ ଜଷ୍ଟ ଇ ପାଖେ ଆଖା। ଏଟା ବନ୍ଦ ଥିଲା ନା, ଏଟା ଯେନ୍ ବରପିଲା ଘର ପାଖେ। ଆଉ ଯାଉଛୁଁ ଏଟା ଗାଡ଼ି ପାଖେ ଆମେ। ଆଉ କାଣା କହେବି ଫ୍ରେଣ୍ଡସ୍, ବ୍ଲଗ୍ ଫ୍ଲଗ୍ ତ ହେତ୍କି ବନେଇ ନାଇଁ ପାରତି, କାଣା କି ସର୍ଦି ହେଇଯାଇଥିଲା ମକେ ଟିକେ। ଆଉ ଘରେ ଥିଲେ, ଆଉ ପ୍ରୋଗ୍ରାମ୍ ତ ନାଇଁ ଥି ଆଜି, ଇଟା ପ୍ରୋଗ୍ରାମ୍ ଇଟା ଆସିଛୁ। ଦେଖୁଛ, ଦେଖିପାରବ। ଆଉ ଇ ଲଗେ ଏଟା ଆମର୍ ସାମାନ ମାନେ ଅଛେ ଏଟା। ଏଇଟା ଏବାର ଏବେ ଇହାଦେ ଖଉଛନ୍। ଆମେ ଟୁଆଲ୍‌କେ ଟିକେ ଶୁଖି କରି ଆସୁ, ସବୁ ହଉଛନ୍। ଗାଡ଼ି ସେ ଲଗେ ଅଛେ ଆମର୍, ଟୁଆଲ୍‌କେ ଟିକେ ଶୁଖି କରି ଆସୁ। ଆଉ ମିଲମା ଆଉ ଗୋଟେ ନେକ୍ସଟ ବ୍ଲଗ୍‌ରେ। ତମକୁ କଣ୍ଟିନ୍ୟୁ ବ୍ଲଗ୍ ଦେଖୁଥିବ, ମୁଇଁ ସବୁ ଦେଖଉଥିବି। ମିଲମା ଆଉ ଗୋଟେ ନେକ୍ସଟ ବ୍ଲଗ୍‌ରେ।